ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଶ୍ୱରୀ। ଆପଣମାନେ ଭଲ୍ ଥିବେ ବୋଲି ମୋର ଆଶା ଆର୍ ବିଶ୍ୱାସ। ତ ଫ୍ରେଣ୍ଡ, ଆଜି ଆମେ ଖେତ ଆଡ଼କେ ବୁଲବା ଲାଗି ଆଇଛେଁ। ତ ଦେଖି ପାରୁଥିବେ, ଏଇଟା ଚାଷ୍ କରାହେଇଛେ ପୁରା। ଏଇଟା ଇଆଡ଼େ ବି କରାହେଇଛେ, ଇଆଡ଼େ ବି ଦେଖି ପାରୁଥିବେ, ଏଇଟା ଇଆଡ଼େ ବି ଏଇଟା ମହୁଲ ଗଛ ଅଛେ। ମହୁଲ ଗଛ ପାଖେ ଅଛି, ମୁଇଁ ବ୍ଲଗିଂ ଭିଡ଼ିଓ ବନଉଛେ। ତ କେତେ ବୁଲମି, ଘରେ ଥେଇ ଥେଇ ବୋର୍ ଲାଗଲା, ସେଥିଲାଗି ଖେତ ଆଡ଼କେ ଟିକେ ପଲେଇ ଆଇଲି, ଆପଣମାନଙ୍କୁ ଟିକେ ବ୍ଲଗ୍ ଭିଡ଼ିଓ ବନେଇକରି ଦେଖାମି ବୋଲିକରି। ତ ଯେତେ ବି ଆଛ ସାଙ୍ଗମାନେ, ଟିକେ ଦେଖି ପାରୁଥିବେ, ଘରେ ବୋର୍ ଲାଗଲା ବସି ବସିକରି ବି ଖରାଥି, ହେଥିଲାଗି ଇଆଡ଼କେ ଯାଏସି ବ୍ଲଗିଂ ଭିଡ଼ିଓଟେ ବନେଇଦେମି। ଆପଣମାନଙ୍କୁ ଯଦି ଭଲ୍ ଲାଗଲେ ଜରୁର ଭିଡ଼ିଓକେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଟିକେ କରବେ ବୋଲି ମୋର ଆଶା ଆର୍ ବିଶ୍ୱାସ। ଏଟା ଦେଖି ପାରୁଥିବେ ମହୁଲ ଗଛ, ଏଟା ରାସ୍ତା ପାଖେ ଅଛେ ଏଟା ଖେତ୍। ଯେତେ ବି ମା ସମଲେଶ୍ୱରୀ ମେଲୋଡି ବ୍ଲଗିଂକେ ସପୋର୍ଟ କରସନ୍, ତ ଜରୁର ଲାଇକ୍ ଗୁଟେ କରବାଟା ନାଇଁ ଭୁଲବେ, କମେଣ୍ଟ ଟିକେ କରବେ ଭାଇମାନେ। ତ ଭିଡ଼ିଓକେ ମୁଇଁ ବେଶୀ ଲମ୍ବା ବନାବା ଲାଗି ନାଇଁ ଚାହେଁବାର୍, ତ ଭିଡ଼ିଓକେ ଇନ ଏଖା ଏଣ୍ଡ କରୁଛେଁ। ଜୟ ମା ସମଲେଶ୍ୱରୀ।